ଜୁହାର, ଜୟ ମା ସମଲେଇ। ଆଜି ମୁଇଁ ମୁଗ୍ ବରା କରିକିରି ଦେଖାମି। ଚିନି ବାଲା ରସବରା ଏଇଟା। ସେଥିର୍ଲାଗି ମୁଇଁ ଏଇଟା ଗିନେ ମୁଗ୍ ନେଇଛେଁ, ଅଧା ଗିନା ବିରି ନେଇଛେଁ। ଏଇଟାକେ ମୁଇଁ 3 ଘଣ୍ଟା ଲାଗି ବତୁରେଇ ନେମି, ଧୁଇ ଦେମି ଦୁଇଥର, ଆର୍ 3 ଘଣ୍ଟା ଲାଗି ବତୁରେଇ ନେମି। ମୁଗ୍ ଇଟା 3 ଘଣ୍ଟା ବତୁରି ଗଲାନ, ଏଟାକେ ମୁଇଁ ସୁଖା କରି ଛାନି ଦେଇଛେଁ। ଦେଖୁନ୍, ପାନି ବିଲକୁଲ ନାଇନ ଏଇଟା। ଆର୍ ଗ୍ରାଇଣ୍ଡରର ମଝିର୍ ଜାର୍ରେ ଏଇଟା ମୁଇଁ ପିସି ନେମି। ଗ୍ରାଇଣ୍ଡରର ମଝିର୍ ଜାର୍ରେ ବେଶୀ ପାନି ନାଇଁ ହେଲେ ବି ଚଲବା, ଏଇଟା ଟିକେ ପାନି ଦେଲେ ବି ହେଇଯାଏସି। ଏଇଟା ଦୁଇଥର କରି ମୁଇଁ ପିସି ନେମି। ଏଇଟା ସବୁ ମୁଇଁ ଦୁଇଥର କରି ପିସି ନେଲିନ। ଏଇଟା ଯେତ୍କି ପାନି ଖାଲି ସେନ ଧୁଇଲା ଥି ଥିଲା, ହେତ୍କି ପାନି ଦେଇଛେଁ। ଜହ ପାନି ଦେଲେ ପାନିଆ ହେଇଯିବା ଏଇଟା। ଏଥି କିନି ବେକିଂ ପାଉଡର କି ସୋଡ଼ା କିଛି ନା ପକାଏ ମୁଇଁ। ଏଟାକେ ଫେଣ୍ଟି ଫେଣ୍ଟି ଖାଲି ଏଇଟା ଯେନ୍ ହଲଦିଆ ଦିଶୁଛେ, ଇହାଦେ ପୁରା ଧୁପ୍ କରିନେମି। ଏଇଟା 15 ମିନିଟ୍ ତକ୍ ଫେଣ୍ଟିମି। 15 ମିନିଟ୍ ତକ୍ ଫେଣ୍ଟଲା ପରେ ପୁରା ହଲଦିଆଟା ପୁରା ଧୁପ୍ ହେଇଯିବା ପୁରା। ଏଇଟା ମୁଁ 15 ମିନିଟ୍ ଫେଣ୍ଟି ସାରିଲିନ। ଯେନ୍ ହଲଦିଆ ଦିଶୁଥିଲା, ଏଇଟା ପୁରା ଧୁପ୍ ଦିଶିଗଲାନ, ଫେଣ୍ଟି ଫେଣ୍ଟି ପୁରା ଫେଣ ଆସିକି ବେଶୀ ହେଇଗଲାନ। ଯେତ୍କି ଫେଣ୍ଟି ପାରବେ ଏଇଟା ସେତ୍କି ଭଲ୍ ହେବା। କାହିଁକି ଇନୋ କି ବେକିଂ ପାଉଡର କିଛି ନା ପଡ଼ି ନା, ଇନୋ ଆର୍ ସୋଡ଼ା ବି ନା ପଡ଼ି, ହେଲେ ଏଇଟା ତେଲ୍ ବି ନାଇଁ ପିଏ ମୁଗର ଜିନିଷ୍ ମାନେ ଏଇଟା ସବୁ। ଏଇଟା ହେଇଗଲା ରେଡ଼ି ଏଇଟା। ବରା ଲାଗି ଏଇଟା ଚାଟନି ବନାବାର ଲାଗି ଏଇଟା 2 ଗିନା ପାଏନ୍ ଦଉଛେଁ। ଗିନେ ଚିନି ଦଉଛେଁ ଏଇଟା ମୁଇଁ। ଇଲାଚି ପାଉଡର, ଚାରିଟା ଇଲାଚିକେ ମୁଇଁ ଏଇଟା ଗୁଣ୍ଡ କରିଦେଇଥିଲି। ଆଉ 2 ଗିନା ପାଏନ୍ ଦେଇଛେଁ। ଯେନ୍ ଗିନାରେ ମୁଇଁ ଚିନି ଦେଇଛେଁ, ସେ ଗିନାରେ ଏଇଟା 2 ଗିନା ପାଏନ୍ ମୁଇଁ ଦେଇଛେଁ। ଏଇଟା ଜଷ୍ଟ 5 ମିନିଟ୍ ଫୁଟବା ଖାଲି। ଛାନବାର ପାଖାପାଖି ଏନ୍ତା ଚୁଟକେ ନୁନ୍ ଦେଇଦେବେ। ନୁନ୍ ଦେଲେ ଟିକେ ମିଠାଟା ଟିକେ କରସି, ଟିକେ ଫେଣ୍ଟି ଦେବେ। ଏଇଟା ହେଇଗଲାନ, 5 ମିନିଟ୍ ଫୁଟିଗଲାନ। ଏନ୍ତା ଛି ଦେଖିଲେ ଏଇଟା ଟିକେ ଚପ୍ ଚପ୍ ଭଳି ଲାଗ୍ବା। ଟିକେ ବେଶୀ ପାନିଆ, ବେଶୀ ବହଲିଆ ହେଇଗଲେ ଟିକେ ଜହ ଏଇଟା ହେଇବା ତ, ବୋଇଲେ ମୁଇଁ 5 ମିନିଟ୍ ଫୁଟେଇଛେଁ, ହେଥିର୍ଲାଗି ଟିକେ ଚପ୍ ଚପ୍ କରବା ଖାଲି। ଏଇଟା ହେଇଗଲା, ତାପରେ କଢ଼େଇ ବସା ଗରମ ହେଇଗଲାନ। ଏ ଫେଣ୍ଟି କରି ଆଗରୁ ରଖିଥିଲା ମୁଗଟା ଏଇଟା ପକାମା, ବରା ବନାମା। ବରା କେନ୍ତା ଉଫଲି ଯାଉଛେ, କେତେ ହାଲକା ହେଇଛେ ଏଇଟା ବି। ଗୋଟେ ଗୋଟେ କରି କଢ଼େଇର କାପାସିଟି ଜାନିକରି ମୁଇଁ ପକାମି। ଏଇଟା ବଡ଼ କଢ଼େଇ ବୋଇଲେ ମୁଇଁ 15ଟା ପକାଲେ ବି ଚଲବା। ହେଲା ପରେ ଟିକେ ଟିକେ ଉଲ୍ଟେଇ ନେମି ଏଇଟା। କଲର୍ ଚେଞ୍ଜ ହେବାର୍ ତ ଛାଡ଼ମି ଏଇଟା। ଏବେ ହେଇଗଲାନ, ପୁରା କଲର୍ ଚେଞ୍ଜ ହେଇଗଲାନ ଏଇଟା। ଏବେ ଏଇଟା ଚିନି ରସରେ ଏଇଟା ଛାନିକରି ଏଇଟା ପକାମି। ବାକିଟାକେ ବି ମୁଇଁ ଏନ୍ତା କରି କରି ସବୁକେ ଛାନି ଦେଉଛେଁ। ଏଇଟା ସବୁ ବରା ରେଡ଼ି ହେଇଗଲା। ଆଉ ଏଇଟା ଗୁଟେ ଆନିକରି ଦେଖୁଛେଁ, ଏଇଟା 2 ଘଣ୍ଟା ତକ୍ ପାନିରେ ବୁଡ଼େଇକରି ରଖବାର୍ କଥା ହେବା ଚିନି ପାନିରେ। ଗୁଟେ ଏଇଟା ଆନିକି ଦେଖୁଛେଁ, ଦେଖୁନ୍ କେନ୍ତା ହେଇଛେ। ଆଉ ଏଇଟା ମୁଗର ଜିନିଷ୍ ମାନେ ସବୁ କମ୍ ତେଲରେ ହେସି। ଏଇଟା ଖାଇ ଦେଖୁନ୍ ଟିକେ ବନେଇକରି, ଆଉ ଭଲ୍ ଲାଗ୍ବା ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆର୍ ସେୟାର କରବେ।